Hey guys, welcome back to my mini vlog. So କେନ୍ତା ଅଛ ସମସ୍ତେ? I Hope କି ସମସ୍ତେ ବହୁତ ହି ଭଲ୍ ଥିବ, ଆଉ ମୁଇଁ ବି ପୁରା ମସ୍ତ ଅଛେଁ। ଆଉ ବହୁତ ଦିନ ପରେ ଗୁଟେ ଇଟା ବ୍ଲଗ ଆସଲା। ଆଉ ଇଆଡ଼େ ତ ଯେନ୍ ବର୍ଷା ହଉଛେ ଯେ ରାସ୍ତାଘାଟ ପୁରା ପାନିରେ ଭର୍ତ୍ତି ଏ। ଆଉ ଆକ୍ଚୁଆଲି ଗାଇସ୍, ଆଜିକା ମତେ ଇଟା ଘର୍ ଯିବାର ଥିସି, ବେଲେ ମୋର୍ ମା ଏଟା ତାର୍ ଲାଗି କିଛିଟା ସାମାନ ଆନବାର୍ ଲାଗି କହିଥିସି, ବେଲେ ଇଟା ମୁଇଁ ଗୁଟେ କପଡ଼ା ଦୁକାନକେ ଯାଇଥିସି କିନବାର୍ ଲାଗି। ଫେର୍ ସେନୁ କିନିକିନା ଇଟା ଗୁଟେ ଷ୍ଟେସନାରୀ ଦୁକାନକେ ଯାଇଥିସି। ଫେର୍ ସେନୁ ସବୁ କିନିକୁନା ସାରିକିନା ଇଟା ମୁଇଁ ଫେର୍ ବାପସ ରିଟର୍ନ ଯାଉଥିସି ରୁମ୍କେ। ଆଉ ଇଟା ଟିକେ ଟିକେ ବର୍ଷା ବି ଷ୍ଟାର୍ଟ ହେଇଯାଇଥିସି ନ, ବେଲେ ଇଟା ମୁଇଁ ଛତା ଉଢ଼ି ପକେଇଥିସି। ଆଉ ଇଟା ମୁଇଁ ଫେର୍ ରୁମ୍ ଆସି ଯାଇଥିସି, ଆଉ ଇଟା ଦହିବରା ପାର୍ସଲ ଆନିଥିସି। ଆଜିକା ମାନେ ଘର୍ ଯିବାର ଖୁସିରେ ମତେ ଖାନା ବି ବନାବାର୍ ଲାଗି ମନ୍ ନି ଲାଗେ। ବେଲେ ସେନୁ ବର୍ଷା ହେଇଯାଇସି, ବେଲେ ଇଟା ମାନେ ରୁମ୍କେ ଆନି ଆସି, ଆଉ ଇଟା ମୁଇଁ ଏନେ ଖାଉଥିସି। ଫେର୍ ଇଟା ଦେଖ ଗାଇସ୍, ସଭେ ମାନେ ପଲେଇ ଗଲେନ ଘର୍, ଇଟା ମୁଇଁ ହିଁ ବାକି ଅଛେଁ। ଆଉ ସଭେ କାଁ ହେଲା ଯେ ଘର୍ ଯାଉଛନ୍ ଭାବୁଥିବ ନା? ତ ଆକ୍ଚୁଆଲି ଗାଇସ୍, ରଥଯାତ୍ରା ଆସୁଛେ ନା, ତ ଇଟା ସମସ୍ତେ ନିଜ ନିଜର ଘର୍ ପଲାଲେନ, ମୁଇଁ ହିଁ ଲାଷ୍ଟ ଅଛେଁ। ଇଟା ମୁଇଁ ବି ଯାହା କିଛି ନେବାର୍ ଥିସି ଇଟା ପ୍ୟାକିଂ କରି ପକଉଥିସି, ଆଉ ଇଟା ମୁଇଁ ରେଡି ହେଇଯାଇଥିସି ନ ଘର୍ ଯିବାର୍ ଲାଗି। ତ ଚାଲ, ଇଟା ଲାଇଟ୍ ଫ୍ୟାନ୍ ସବୁ ଅଫ୍ କରିଦେସି, ଆଉ ଏନେ ରୁମ୍ ବି ଲକ୍ କରିଦେସି। ଆଉ ଏଖେନ୍ ଇଟା ମୁଇଁ ଯିବି ମାନେ ବସ୍ ଷ୍ଟାଣ୍ଡ। ତ ଇଟା ମୁଇଁ ଆସି ଯାଇଥିସି ନ ମାନେ ମେଡିକାଲ ଛକ୍କେ, ବସ୍ ନି ଆସିଥିସି ନ। ଆଉ ଇନେ ଯେନ୍ ଷ୍ଟୁଲରେ ବସିଛନ୍ ସେ ଅଙ୍କଲ, ମାନେ ଇ ପାରା ମାନକେ ସବୁ ଖାନା ଦଉଥିସନ୍, ବେଲେ ସେମାନେ କେତେ ସୁନ୍ଦର ଇନେ ଖାଉଥିସନ୍ ନା, ମୁଇଁ ଇଟା ତମକେ ମାନକେ ଟିକେ ଦେଖେଇ ଦେଇଛେଁ। ଫେର୍ ଇଟା ବସ୍ ଆସି ଯାଇଥିସି ନ, ଇଟା ମୁଇଁ ବସ୍ରେ ବସି ଯାଇଥିସି, ଆଉ ବସ୍ ପୁରା ଖାଲି ଥିସି। ଭାବୁଥିସି ମାନେ ଭିଡ଼ ଥିବେ କହିକିରି, ବାକି ନେଇ, ଖାଲି ଥିସନ୍। ଫେର୍ ଇଟା ଟିକେ ଦୂର ଗଲା ପରେ ଇଟା ମୋର୍ ସାଙ୍ଗ ବି ଆସି ଯାଇଥିସି। ତ ଇଟା ଆମେ ଦୁହି ଜଣ ସାଙ୍ଗେ ଇଟା ଯିମୁ ଏଖେନ୍। ସୋ ଇଟା ଫାଇନାଲି ଆମେ ପହଞ୍ଚି ଯାଇଥିସୁଁ ଆମର୍ MCL କେ। ଆଉ କାଲିକେ ଇଟା ରଥଯାତ୍ରା ଅଛେ, ତ ଇଟା ରଥ ବି ରେଡି ହେଇଯାଇଥିସି ଦେଖ। ତ ଇଟା ଫେର୍ ମୋର୍ ଭାଇ ଆମକେ ଇଟା ନେବାର୍ ଲାଗି ଆଇଥିସି, ବେଲେ ଇଟା ଆମେ ଯାଉଥିସୁଁ ଇଟା ଘରକେ। ଆଉ ଘରକେ ଆସିକି ଦେଖ ଗାଇସ୍, ଇଟା ଆମର୍ ଘରେ ଗୁଟେ ବିଲେଇ ଅଛେ, ସେ ତାର୍ ପରେ ଇଟା ତିନିଟା ଛୁଆ ହେଇଯାଇଛନ୍, ମତେ ଦେଖିକିନା ପୁରା ଖୁସ୍ ଲାଗିଯାଇସି। ତ ଠିକ୍ ଅଛେ, ଆଜିର୍ ଲାଗି ଏତ୍କି ହିଁ ରହିଲି, ଫେର୍ ଭେଟ୍ ପଡ଼ବା ନେକ୍ସଟ ବ୍ଲଗରେ, ରଥଯାତ୍ରା ବ୍ଲଗ ଥି। So bye bye.